ହ୍ୟାଲୋ ଏଭ୍ରିୱାନ୍, ମୁଇଁ ଭୀଷ୍ମ, ଆପଣଙ୍କୁ ମୋର୍ ଚ୍ୟାନେଲ୍ ଆଉ ମୋର୍ ନୂଆ ଭିଡ଼ିଓକେ ସ୍ୱାଗତ ଜଣାଉଛେଁ। ଭିଉଅର୍ସ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ। ତ ଭିଉଅର୍ସ, ଆଜ୍ ମୁଇଁ ବାହାରଲି ଆପଣଙ୍କୁ ଆଉ ଗୁଟେ ଝାରସୁଗୁଡ଼ାର ନୂଆ ଜାଗା ଗୁଟେ ଦେଖାବାର୍ ଲାଗି। ତ ଭିଡ଼ିଓ ଥି ଆଗେ ବଢ଼ବାର୍ ଆଗରୁ ମୁଇଁ ଆପଣଙ୍କୁ ରିକ୍ୱେଷ୍ଟ କରିବି କି ଆପଣମାନେ ଯଦି କିଏ ମୋର୍ ଚ୍ୟାନେଲ୍ରେ ନୂଆ ଭିଜିଟ୍ କରୁଛନ୍ ବେଲେ ଦୟାକରି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅନ୍ ଆଉ ସମସ୍ତେ ଭିଡ଼ିଓକେ ଲାଇକ୍ କରିବେ, ଭିଡ଼ିଓ ଥି କମେଣ୍ଟ କରିବେ ଆଉ ଭିଡ଼ିଓକେ ସେୟାର ବି କରିଦେବେ। ତ ମୁଇଁ କେନ୍ ଜାଗା ଆପଣଙ୍କୁ ନଉଛେଁ, ତ ଆପଣମାନେ ଏଖେନ୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଦେଖବେ ମୁଇଁ ଝାରସୁଗୁଡ଼ା ଆପଣଙ୍କୁ କେନ୍ ଜାଗା ଗୁଟେ ନଉଛେଁ। ତ ଭିଉଅର୍ସ, ମୁଇଁ ଆପଣଙ୍କୁ ଝାରସୁଗୁଡ଼ା ଯେନ୍ ଜାଗା ଦେଖାବି କହୁଥିଲି, ସେ ଜାଗା ହେଲା ଇଟା। ଇଟା ହେଲା ଆମର୍ ଝାରସୁଗୁଡ଼ା ଜିଲ୍ଲାର ଏଚ୍ କଟାପାଲି କହେସନ୍ ଇ ଜାଗାକେ। ଆଉ ଇନେ ଗୁଟେ ବଢ଼ିଆ ଶିବ ବାବାଙ୍କର ମନ୍ଦିର୍ ଅଛେ। ଆଉ ଇନର୍ ନେଚୁରାଲ୍ ଭ୍ୟୁ ଆଉ ଇନର୍ ଶାନ୍ତ ଜାଗା ବି ବହୁତ ଭଲ୍ ଲାଗ୍ସି। ତ ଆପଣଙ୍କୁ ଦେଖାଉଛେଁ ମୁଇଁ ଇ ଜାଗା। ତ ମନ୍ଦିରର ଗେଟ୍ ଦେଖୁନ୍ ପହେଲା, ତାର୍ ପରେ ଆସୁନ୍ ଦେଖୁନ୍ ଭିତରେ ଯିମା। ମୁଇଁ ଆପଣଙ୍କୁ ଭିତର୍ ନେ ମନ୍ଦିର୍ ଆଉ ଇନର୍ ନେଚୁରାଲ୍ ଭ୍ୟୁ କେନ୍ତା ଅଛି ଆପଣଙ୍କୁ ସବୁ ଦେଖାଉଛେଁ। ଇଟା ହେଲା ମୋର୍ ସାଙ୍ଗ ସନାତନ, ତାର୍ ସାଙ୍ଗେ ଆମେ ଆସିଛୁଁ। ତ ଆପଣଙ୍କୁ ହାଏ କହୁଛେ ସନାତନ, ଦେଖୁନ୍। ତ ଆସୁନ୍ ତ ଆଗରେ। ତ ଭିଉଅର୍ସ ଦେଖୁନ୍, ମୋର୍ ପଛଆଡ଼େ ଗୁଟେ ଶିବ ବାବାଙ୍କର ମନ୍ଦିର୍ ଅଛେ। ତ ଦେଖୁନ୍, ଆପଣଙ୍କୁ ଦେଖାଉଛେଁ ମୁଇଁ ମନ୍ଦିରଟା କେନ୍ତା ଅଛି ଭିତରେ ଯେ। ତ ଭିଉଅର୍ସ, ଆମେ ତ ଭିତରେ ଯାଇ ନି ପାରୁ, ତ ସେ ମନ୍ଦିରର ସେ ଜାଗାନେ ଯିଏ ଥିଲେ ତାଙ୍କୁ ଟିକେ ସୁଟିଂ କରିକି ଆସିଛୁଁ ଇଟା। ତ ଭିଡ଼ିଓ କ୍ଲିପ୍ ଦେଖୁନ୍, ମନ୍ଦିର ଭିତରେ ଦେଖାଉଛେଁ ଆପଣଙ୍କୁ। ତ ଭିଉଅର୍ସ, ଆପଣଙ୍କୁ ଶିବ ବାବାଙ୍କୁ ଦର୍ଶନ କରାଉଛେଁ, ଦେଖୁନ୍, ଆପଣମାନେ ଦର୍ଶନ କରି ପକାଉନ୍। ଆମର୍ ଏଚ୍ କଟାପାଲି ପାଖେ ଥିବା ଶିବ ମନ୍ଦିରଙ୍କର ଇନେ ଶିବ ଭଗବାନଙ୍କୁ ଦେଖାଉଛେଁ, ପାର୍ଶ୍ୱ ଦେବାଦେବୀ ଅଛନ୍, ଦେଖୁନ୍, ଏଟା ବି ଆପଣମାନେ ଦର୍ଶନ କରି ପକାଉନ୍। ତ ଭିଉଅର୍ସ, ଇ ମନ୍ଦିର ଯେନେ ଆସିଛୁଁ, ଇଟା ବହୁତ ଶାନ୍ତ ଜାଗାନେ ଅଛେ, ମାନେ ଇନର୍ ନେଚୁରାଲ୍ ଭ୍ୟୁ ବି ବଢ଼ିଆ ଅଛେ, ଆଉ ଇନେ ଆସିକରା ବହୁତ ଭଲ୍ ଲାଗୁଛେ। ଇନେ ଆମର୍ ଯେନ୍ ଝାରସୁଗୁଡ଼ା ଜିଲ୍ଲାର ପଲ୍ୟୁସନ୍ ଆଉ ଝାରସୁଗୁଡ଼ା ଜିଲ୍ଲାର ଯେନ୍ ସାଉଣ୍ଡ ପଲ୍ୟୁସନ୍ ଅଛେ, ହେଟା ଇନେ ଆପଣମାନେ ପାଇ ନି ପାରନ୍। ବହୁତ ଭଲ୍ ଲାଗୁଛେ ଇନେ ଆସିକରି। ତ ଆପଣଙ୍କୁ ଲୋକେସନ୍ ବି ଦେଖେଇଦେବି, ଆପଣମାନେ ଦେଖିବେ ଇ ଜାଗା, ଆଉ ଇନେ ଥରେ ଆସିବେ, ଦର୍ଶନ କରି କୁରା ଯିବେ ବାବାଙ୍କୁ। ତ ମୁଇଁ ଆଉ ଟିକେ ଆପଣଙ୍କୁ ଦେଖାଉଛି, ଚାଲୁନ୍, ଇ ଜାଗାର ସବୁ ମାନେ ଇ ଭିତରେ ମନ୍ଦିରର ବାଉଣ୍ଡ୍ରି ୱାଲ୍ ଭିତରେ କାଣା କାଣା ଅଛି, ଆଉ ଟିକେ ଆପଣଙ୍କୁ ଦେଖାଉଛେଁ। ତ ଭିଉଅର୍ସ ଦେଖୁନ୍, ଦେଖୁନ୍ ମୋର୍ ପଛଆଡ଼େ ଆପଣମାନେ ଦେଖିପାରୁଥିବେ, ଇ ଜାଗା ଗୁଟେ ପ୍ରହରୀ ହଉଥିବା, ନାମ ଯଜ୍ଞ ହଉଥିବା ଇ ଜାଗାନେ। ଦେଖୁନ୍ କେନ୍ତା ଡିଜାଇନ୍ ଥି ବନା ହେଇଛେ, ବଢ଼ିଆ ବନା ହେଇଛେ, ଦେଖୁନ୍। ତ ଭିଉଅର୍ସ, ଆପଣମାନେ ଦେଖିପାରୁଥିବେ ମୋର୍ ପଛଆଡ଼େ ଯେନ୍ ମନ୍ଦିର ଦିଶୁଛେ, ଇଟା ଗୁଟେ ଦେବୀ ମାଙ୍କର ମନ୍ଦିର ଏ, ଦୁର୍ଗା ମାଙ୍କର। ତ ଇନେ ଯେନ୍ ମନ୍ଦିର ଆସିଛୁଁ ଆମେ, ଇନେ ଶିବ ଭଗବାନଙ୍କର ମନ୍ଦିର ବି ଅଛେ। ଆଉ ଆପଣମାନେ ଯେନ୍ଟା ଦେଖୁଛନ୍, ଏଟା ଦୁର୍ଗା ମାଙ୍କର ମନ୍ଦିର ଏ। ଆଉ ଆପଣମାନେ ଜାନିଛନ୍, ଲକଡାଉନ୍ ଏଖେନ୍ ଗାଇଡଲାଇନ୍ ଚାଲୁଛେ ବେଲେ ଏଖେନ୍ ମନ୍ଦିର ସବୁ ବନ୍ଦ ଅଛେ, ତ ଇନର୍ ମନ୍ଦିର ବି ବନ୍ଦ ଅଛେ। ଆଉ ଆମେ ମାନେ ମନ୍ଦିର ତ ଭିତରେ ଯାଇ ନି ପାରୁଁ, ସେଥିଲାଗି ମୁଇଁ ଆପଣଙ୍କୁ ବାହାରୁ ଦେଖାଉଛେ, ଆପଣମାନେ ଦେଖୁନ୍। ଇଟା ଦୁର୍ଗା ମାଙ୍କର ମନ୍ଦିର ଏ, କିନ୍ତୁ ବନ୍ଦ ଅଛେ। ତ ଆମେ ବାହାରୁ ନ ଦେଖିଦେନୁ, ଇନର୍ ନେଚୁରାଲ୍ ଭ୍ୟୁ ବି ବଢ଼ିଆ ଅଛେ। ଆପଣଙ୍କୁ ଦେଖାଲି ବି, ଆପଣମାନେ ଦେଖିଥିବେ ବି। ଆଉ ଏଖେନ୍ ମନ୍ଦିରଟା ଦେଖୁନ୍, କେତେ ସୁନ୍ଦର ମନ୍ଦିର, କିନ୍ତୁ ଭାଗ୍ୟ ଖରାପ, ଆମେ ଭିତରେ ଯାଇ ନି ପାରୁ। ତ ଯେବେ ଗାଇଡଲାଇନ୍ଟା ମାନେ କୋହଳ କରାଯିବା, ସେତେବେଲେ ଆସ୍ମା ଦିନେ ମନ୍ଦିର ଭିତରେ ପୂଜା କରି କରାଯିମା। ତ ଭିଉଅର୍ସ, ଆପଣମାନେ ଦେଖିଲେ ଆମର ଝାରସୁଗୁଡ଼ା ଜିଲ୍ଲାର ଏଚ୍ କଟାପାଲି ପାଖେ ଥିବା ଶିବ ମନ୍ଦିର। ତ ଆପଣଙ୍କୁ ଇ ଶିବ ବାବାଙ୍କର ମନ୍ଦିର କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟରେ ବତାବେ, ଭିଡ଼ିଓକେ ଲାଇକ୍ କରବେ, ଭିଡ଼ିଓକେ ସେୟାର ବି କରିଦେବେ। ଆଉ ହଁ, ଆଉ ଗୁଟେ ରିକ୍ୱେଷ୍ଟ କରିବି, ଆପଣମାନେ ଯଦି କେହି ମୋର୍ ଚ୍ୟାନେଲରେ ନୂଆ ଭିଜିଟ୍ କରିଛନ୍, ଦୟାକରି ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ତ ଇ ଭିଡ଼ିଓରେ ଏତ୍କି, ଆଉ ଗୁଟେ ନୂଆ ଫ୍ରେଶ୍ ଭିଡ଼ିଓରେ ଦେଖା ହେବା, ସେତେବେଲେ ଯାଏ ଗୁଡ୍ ବାଏ।